ସବକୁ ଜୁହାର। ସମ୍ବଲପୁରୀ ଦିନ ଲାଗି ମୋର ଗୋଟେ ଛୋଟ କବିତା, ତର୍କି ଯାଉଁ। କରୋନା ଆଇଲା ଦିନୁ ବିଗିଡ଼ି ଯାଇଥିବା ସାମାଜିକ ବନ୍ଧନକେ ନେଇକରି ଇ କବିତାଟା ଲେଖା ହେଇଛେ। ମୁଇଁ ରାଜବାରୀ ପାଣ୍ଡେ, ବେହେରାମାଲ, ଝାରସୁଗୁଡ଼ା। ଶୁନୁଛେଁ କବିତା ତର୍କି ଯାଉଁ। ରାତି ସପନ ଥି ମୁଇଁ ମରିଗଲି, ରାତି ସପନ ଥି ମୁଇଁ ମରିଗଲି, ଘର ଭିତରେ କୁଟୁମ ଯାକର ଛାଡ଼ଲେ ରଡ଼ି। ମୁଇଁ ମରିଛେଁ ଖବର ପୁରା ଫୈଲିଗଲା, ଯିଏ ଶୁନଲା ଇଜହାର କଲା କାଣା ହେଲା। ଦେଖୁନ୍ ଦେଖୁନ୍ ପଡ଼ାଟା ଯାକର ବାହାରଲେ ଘରୁ, ନାକ ମୁହଁ ବାନ୍ଧି ଖବର ବୁଝିଲେ ଧୁରୁ। ବେଲାକେ ଖଦାନୁ ଫେରବାରଟା ଦେଖିଛନ୍ କେତେ, ମୁଇଁ ମରିଛେଁ ଇ ଖବରଟା ନିନ ପରତେ। ଖବର କିଏ ବୁଝବା, ସବକେ ଲାଗୁଛେ ଡର, ଠେଲା ପେଲା ହେଇ ହୁଦେ ଆଇଲେ ଘର। ବୁଝବେ କାଣା, କାଣା ଜାନବେ, ବଡ଼ା ଡର। ସର୍ଦି ଖାଁସି ହେଇଥିଲା କେଁ, କାଏଁ ଥିଲା ଜର? ମୁନୁଷ ଭିତରୁ ମୁନୁଷ ଭାବ ଯାଉଛି ମରି, ଇଟା କାଏଁ ବେମାର ଗୁଟେ ଆଇଲା ବୋଲି। ମନ ଥିଲେ ଭିଲ୍ ମୁନୁଷର ମନେ କରୋନାର ଡର, କେତେ ଭାବର ବନ୍ଧନ ସବୁ କରଲା ପର। ମଡ଼ା ପଡ଼ିଛେ ଦୂରୁ ଦୂରୁ ସବେ ଦେଖୁଛନ୍, ପାଖକେ ଆସବାର ଆଗୁ ମନେ କେତେ ଭାବୁଛନ୍। ଏନ୍ତା ଦଶା ଦେଖି ନିନ୍ଦ ଭାଙ୍ଗିଗଲା, ସାଇନେ ଉଠି ବସଲି, ଇଟା ସପନ ଥିଲା। ସପନ ଥି ଯଦି ଏନ୍ତା ହେଲେ ସଥେ କେନ୍ତା? ଏଛେନ୍ ବି ସମିଆ ଅଛେ ମାନମା ପୁତା, କରୋନାନୁ ବଚବାର ଲାଗି ଯେତେ ବିଧି ସବୁ ମାନି ଚଲଲେ ନାଇଁ ହଉଁ ସାଧି। ଏଭେ ଠାନୁ ତର୍କି ଯାଉଁ, କରୋନା ଭାଗୁ, ଆମର୍ ପୁରୁଣା ସଂସ୍କୃତିକେ ଆମେ ଯୋଗୁଁ, ଆମର୍ ପୁରୁଣା ସଂସ୍କୃତିକେ ଆମେ ଯୋଗୁଁ। ନମସ୍କାର।